ଆଜ୍ଞା ଜୁହାର, ମୁଇଁ ଓମକାର। ଆଜି ମୁଇଁ ଫେର୍ ଥରେ ଆପଣମାନଙ୍କର ଲାଗି ନେଇ ଆସିଛେଁ ଗୁଟେ ନୂଆ କବିତା। କବିତାର ନାଁ ହଉଛେ ମୋବାଇଲ। ସବକର୍ ପାଖେ ଆଜକାଲ ଅଛେ ମୋବାଇଲ ଫୋନ୍, ସଭେ ରିଲେଟ୍ କରିପାରବେ। ତ ଆସୁନ୍ ଦେଖମା କେନ୍ତା ହେଇଛେ। ଜଗତ ଦୁନିଆ ଦେଖଉଛେ ସବୁ, ଇଖଣେ ମୋବାଇଲ ଫୋନ୍। ଜଗତ ଦୁନିଆ ଦେଖଉଛେ ସବୁ, ଇଖଣେ ମୋବାଇଲ ଫୋନ୍। ଘରର୍ କଥା ଆଉ କାହିଁ ଦିଶବା, ଯହୁଁ ଦେଖି ଜାନଲ ଫୋନ୍, ଦେଖି ଜାନଲ ଫୋନ୍। ବନ୍ଧା ଥିଲା ମୋବାଇଲ ଫୋନ୍, ବଢ଼ିଆ ଥିଲା ମନୁଷ୍ ଜାଏତ୍। ବନ୍ଧା ଥିଲା ମୋବାଇଲ ଫୋନ୍, ବଢ଼ିଆ ଥିଲା ମନୁଷ୍ ଜାଏତ୍। ବନାଲ ତାକେ ସ୍ମାର୍ଟ କରି, ଏଛେନ୍ ନିଜେ ହେଇଗଲନ ଖଏତ୍, ନିଜେ ହେଇଗଲନ ଖଏତ୍। ସୁବିଧା ଯେନ୍ତା ଅସୁବିଧା ହେନ୍ତା, କେନ୍ଟା ଧର୍ମା କହ? ସୁବିଧା ଯେନ୍ତା ଅସୁବିଧା ହେନ୍ତା, କେନ୍ଟା ଧର୍ମା କହ? ନିଜର୍ ଭୁଲ୍ ତ ଜାନୁଛୁ ନିଜେ, କାହାକେ ଆଉ କହମା କହ, କାହାକେ ଆଉ କହମା କହ? ଆମର୍ ନାଇଁ କି ତୁମର୍ ନାଇଁ, ସବକର୍ ଆଏ ଇ ସମସ୍ୟା। ଆମର୍ ନାଇଁ କି ତୁମର୍ ନାଇଁ, ସବକର୍ ଆଏ ଇ ସମସ୍ୟା। ପାରବ ଯଦି କମ୍ କର ଟିକେ, ବୁଲାବୁଲିକେ କର ଟିକେ ଚେଷ୍ଟା, ବୁଲାବୁଲିକେ କର ଟିକେ ଚେଷ୍ଟା। ଫୋନ୍ ଛାଡ଼ିକି ରିଆଲିଟିରେ ପାରବ କିଛି ନୂଆ ଜାନି। ଫୋନ୍ ଛାଡ଼ିକିରି ରିଆଲିଟିରେ ପାରବ କିଛି ନୂଆ ଜାନି। ଚେଷ୍ଟା କର ଟିକେ ବାହାରବାର୍କେ, ନହେଲେ ନାଇଁ ପାର ଆଉ ଲୋକକେ ଚିହ୍ନି, ନାଇଁ ପାର ଆଉ ଲୋକକେ ଚିହ୍ନି। ଯେନ୍ ଫୋନ୍ରେ ଜଗତ ଦିଶୁଛେ, ଜଗତକେ ବି ଦେଖଉଛେ ତୁମକୁ। ଯେନ୍ ଫୋନ୍ରେ ଜଗତ ଦିଶୁଛେ, ଜଗତକେ ବି ଦେଖଉଛେ ତୁମକୁ। କାହାର ଜୀବନ ବନେଇ ଦଉଛେ ତ କାହାର ଉଜଡ଼େଇ ଦଉଛେ ସବୁ, କାହାର ଉଜଡ଼େଇ ଦଉଛେ ସବୁ। ମିଡିଆ ଯୁଗର ସୋସିଆଲ ଲାଇଫ୍ ଦିଶୁଛେ ସବୁ ବଢ଼ିଆ। ମିଡିଆ ଯୁଗର ସୋସିଆଲ ଲାଇଫ୍ ଦିଶୁଛେ ସବୁ ବଢ଼ିଆ। ଖରାପ ଜିନିଷକେ ବି ବନଉଛେ ଭଲ୍, ହେଥିର୍ ଲାଗି ଦୁରୁ ମାର ତାକେ ମୁଡ଼ିଆ, ଦୁରୁ ମାର ତାକେ ମୁଡ଼ିଆ। ତ କବିତାଟା ଏତ୍କି ଥିଲା ଆଜ୍ଞା। ମୋବାଇଲ ଫୋନ୍ ସବକର୍ ପାଖେ ଅଛେ, ସଭେ ଜାନୁଛନ୍, ସଭେ ଟିକେ ରିଲେଟ୍ କରିପାରୁଥିବେ। ତ ଇତାର୍ ଉପରେ ଆପଣଙ୍କର ରାୟ କାଣା ଯେ କମେଣ୍ଟରେ ସିଓର ବତାବେ। ରହୁଛେଁ, ନମସ୍କାର।